ଜଲଦି ଜଲଦି ନେଇକରି ଯାଉନ୍, ନାଇଁ ତ ତାର ଷ୍ଟକ୍ ନା ପାନ୍। ଏଇଟା ଆଜିର ଗୁଟେ ଦେଖୁନ୍, ଖାସିୟତ କଲେକ୍ସନ ଭିତରେ ଆସବା। ଏଇଟା ଦେଖୁନ୍ ଆଁଚଲ, ତାର ବ୍ଲାଉଜ ପିସ୍ ବି ଅଛେ, କେତେ ବଢିଆ। ଆଉ ବଡିଟା ଦେଖୁନ୍, କେଡେ କେଡେ ବଡ ବଡ ପତରର ଡିଜାଇନ ଅଛି। 10 ଇଞ୍ଚି ବର୍ଡର ହେ, ଦେଖୁନ୍, 10 ଇଞ୍ଚି ଧଡ଼ି ଅଛି, ପୁରା ନୂଆ ଡିଜାଇନ। ଭାଇ, ସବୁବେଲେ ପୁରା ଅପଡେଟ କରୁଛନ୍। ଦେଖୁନ୍, ପ୍ରତ୍ୟେକ ହପ୍ତା ସେଥିଲାଗି ଦେଖୁନ୍, ନୂଆ ନୂଆ ଭିଡିଓ ଦେଖୁଥିବେ। ଏଇଟା ଆଜିର ପୁରା ଅଫର ରେଟ୍ ମାନେ ସବୁ ଦିଆ ହଉଛେ, ମାତ୍ର 6500 ଆସବା, ହେଲା। ମାତ୍ର 6500। ସାବିତ୍ରୀ ବ୍ରତର ଦେଖୁନ୍, ଲାଷ୍ଟ ଅଫର ଧମାକେଦାର କଲେକ୍ସନ ଦେଖୁନ୍, 6500ର ଶାଢ଼ୀ ଦେଖୁନ୍। ଦେଖୁନ୍, ସବୁ ନୂଆ କଲେକ୍ସନ। 2600 ଟଙ୍କାନୁ ଆପଣଙ୍କୁ ଦେଖୁନ୍, ପ୍ଲେନ୍ ଧଡ଼ି ଆସବା, ତାପରେ ବ୍ଲାଉଜ ପିସ୍ ବି ଆସବା, ହେଲା? ମାତ୍ର? ମାତ୍ର 2600 ଟଙ୍କା। ବିଶ୍ୱାସ ନାଇଁ ହେଲେ ଦେଖୁନ୍, 2600 ଟଙ୍କାର। ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍, ସେ ପୁରା ବ୍ଲାଉଜ ବି ଆସବା, ହେଲା? ବ୍ଲାଉଜ ପିସ୍ ବି ଆସବା, ଦେଖୁନ୍, 3500, 4000 କହିଲେ ବି ଆରାମସେ ଜଣେ ନେବା, ଲେକିନ୍ ଦେଖୁନ୍, 2600 ଟଙ୍କା। ଏହା ଯେନ୍ଟା ବି ଦେଖୁନ୍, ଫେର୍ ଥରେ ଆସି ଯାଇଛେ। ସାଇକେଲ ଶାଢ଼ୀ ଦେଖୁନ୍। ଦେଖୁନ୍, ବହୁତ ଡିମାଣ୍ଡ ହେ ଇତାର। ମାନେ ବଡ ବଡ ଶୋରୁମ ମାନକୁ ବି ଖୋଜିଲା ରେଟ୍ ଦେଖୁନ୍। ଏଟା ଦେଖୁନ୍, ସାଇକେଲ ଦେଖୁନ୍, ଆମର ଯେ ଉଦ୍ଭାବନ ହେଇଥିଲା, ହେ ସମୟ ସାଇକେଲ ବି ଅଛେ, ଦେଖୁନ୍, ମଝିନୁ ଯେନ୍ଟା ଚଲୁଥିଲା, ଇହାନି ବର୍ତ୍ତମାନ ଯେନ୍ଟା ଚାଲୁଛେ, ଦେଖୁନ୍। କାରିଗରୀ କେ ଏତ୍କି ତାରିଫ କରବାର, ଦେଖୁନ୍, କେତେ ଫିନିସିଂ। ତିନି କିସମର ସାଇକେଲ ଦେଖୁନ୍, ଗୁଟେ ଆଁଚଲରେ ବନେଇ ଦେଇଛେ, ଆଉ ବଡିର ବି ଦେଖୁନ୍। ଏଟାର ମୁଇଁ ବଡିର ଆଉ ବି ବହୁତ ଜିନିଷ ନା ଦେଖବାର, ଦେଖୁନ୍, ତାଲା ଚାବି। ତାଲା ଚାବି ବି ଅଛି। ତାଲା ଚାବି ଡିଜାଇନ। ଆଉ ସାଇକେଲ ଆମର ଦେଖୁନ୍, ଇଆଡ଼େ ଦେଖୁନ୍, ମ୍ୟୁଜିକାଲ ଷ୍ଟୋନ, ଆନିମାଲ, ଆନିମାଲ ଶାଢ଼ୀ। ଆନିମାଲ ଶାଢ଼ୀ ଦେଖୁନ୍। ଆନିମାଲ ୱାର୍ଲଡ ଦେଖୁନ୍, ଏଟା ହେଲା ତାର ଆଁଚଲ। ପୁରା କ୍ୱାଲିଟି ଲାଗ୍ବା। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। ଆନିମାଲ ଦେଖୁନ୍, କେତେ କିସମର ଆନିମାଲ ଦେଖୁନ୍, କେନ୍ତା ହିସାବର ବାନ୍ଧ କାମ କରାଯାଇଛେ, କେତେ ବଢିଆ ସୁନ୍ଦର ଦିଶୁଛେ। ସବୁ ମହୁଲ ବେଟା ପ୍ୟାଟର୍ନ ହେ, ହେଲା? ମହୁଲ ବେଟା, ରଜଡୋଲି, ହେ ପ୍ୟାଟର୍ନର ସବୁ ଶାଢ଼ୀ ମାନେ ଆପଣଙ୍କୁ 7100 ଟଙ୍କାରେ ଆସବା, ହେଲା? ଏତ୍କି ଶସ୍ତାରେ? ଏତ୍କି ଶସ୍ତା ରେଟ୍ ପୁରା। 7100 ଟଙ୍କା ଦେଖୁନ୍, ଆନିମାଲ ଶାଢ଼ୀ ଦେଖୁନ୍, ଆପଣମାନେ କିଛି ନାହେଲେ ବି 9000, 10,000 ନୁ କମ୍ ନାଇଁ ହେଲେ ସୁଜିତ ମେହେର ଭାଇ ଦୁକାନ ଦେଖୁନ୍, 7100 ଟଙ୍କା। ତାରପରେ ଦେଖୁନ୍, କେନ୍ତା ଦେଖୁନ୍, ଆଁଚଲ, ଏଟା ତାର ବଡି ଦେଖୁନ୍, କେତେ ବଢିଆ ଅଛି, ଧଡ଼ି ବି ଦେଖୁନ୍, କେତେ ସଫା ଦିଶୁଛେ। ଦେଖୁନ୍, ମାତ୍ର 2800 ଟଙ୍କା ଆସବା, ହେଲା? ବ୍ଲାଉଜ ପିସ୍ ଥାଇକରି? ବ୍ଲାଉଜ ପିସ୍ ଥାଇକରି ମାତ୍ର 2800 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ଏତ୍କି ଶସ୍ତାରେ ଏତ୍କି ବଢିଆ ରେମଣ୍ଡା ଗାଁର ସମ୍ବଲପୁରୀ ଶାଢ଼ୀ ମିଲୁଛେ, ପୁରା ଶାଢ଼ୀ ଆଜକା ମାନବାର ପଡବା। ଦେଖୁନ୍, ଏଟା ଗୁଟେ ଆସଲା। ଏଟା ବି ପୁରା ରେଟ୍ ମାନେ ଶୁନିକରି ଚମକି ପଡବେ। ଦେଖୁନ୍। ଚମକି ପଡବେ କେ? ଏଟା ଦେଖୁନ୍, ଆଁଚଲ ଆସବା, ତାର ସାଙ୍ଗେ ଦେଖୁନ୍, ଡବଲ ଧଡ଼ି ସପ୍ତା ବି ଆସବା, ଦେଖୁନ୍, ଉପରେ। ଦେଖୁନ୍, ମାତ୍ର 5000 ଟଙ୍କାରେ ଆସବେ, ହେଲା? ମାତ୍ର? 5000 ଟଙ୍କା ମାତ୍ର। ବିଶ୍ୱାସ ନାଇଁ ଲାଗେ, ଏଟା କିଛି ନାଇଁ କମ୍ ଟା 6000 କହେବେ ବୋଲେ ଜିନିଷ ସପ୍ତା କାମ ହେଇଛେ। ଦେଖୁନ୍, 5000 ଟଙ୍କାରେ ବେଲେ ବି ମତେ ବି ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ଏତ୍କି ଶସ୍ତା। ଏତାର ପରେ ପରେ ରେଟ୍ ମାନେ ବି ଦେଖବେ, ଆପଣଙ୍କୁ କେତେ ବଢି ଯିବା ଯେ। ଦେଖୁନ୍, ଷ୍ଟାର ଧଡ଼ିରେ ଏଟା ଅଛେ ଆଁଚଲ। ଷ୍ଟାର ଧଡ଼ିରେ, ଧଡ଼ିଟା ଷ୍ଟାରରେ ଅଛେ, ଆଉ ଏଟା ଦେଖୁନ୍, ତାର ଆଁଚଲ, ତାର ବଡିଟା ଦେଖୁନ୍, କିଛି ତାର ମାତ୍ର 5700 ଟଙ୍କାରେ ଆସବେ। 5700। ଦେଖୁନ୍, କେତେ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ଶାଢ଼ୀର ଲାଇଟିଂ ଟିକେ ଦେଖୁନ୍, ଆପଣଙ୍କର ମୋବାଇଲରେ ଜଣା ପଡୁଥିବା ମାନେ ଶାଢ଼ୀର ପୁରା। ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ବି ଫେର୍ ପହଞ୍ଚିଲିନ ସୁଜିତ ଭାଇଙ୍କର ଦୁକାନକେ। ଆଉ ତାଙ୍କର ତ ଜାଣିଦେବେ କେତେ ବଢିଆ ବଢିଆ ସମ୍ବଲପୁରୀ ଶାଢ଼ୀ ମିଲସି, ଆଉ କେତେ ଧମାକେଦାର ପ୍ରାଇସ୍‌ରେ ମିଲସି। ଆଉ ରେଟ୍‌ରେ ତ ଜାଣିଦେବେ କିଏ କମ୍ପିଟ୍ କରି ନା ପାରବା। ଆଉ ଯେନ୍ ଯେନ୍ ଶାଢ଼ୀ ମାନେ ଯେ ରେଟ୍‌ରେ ଦେସନ୍, ବଡ଼ ବଡ଼ ଶୋରୁମ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ପୁରା ଶସ୍ତାରୁ ଶସ୍ତା ଦାମରେ ମିଲସି। ହେଲେ ଆଜିକାର ଭିଡିଓଟା ଯେନ୍ଟା ହେବା, ଖାସ୍ ଭିଡିଓଟା ହେବା, ଯେହେତୁ ସାବିତ୍ରୀ ସିଜନ ପଲେଇ ଆଲାନ, ଆଉ ବେଶୀ ଦିନ ନାଇନ, ଆଉ ଆଜିକା ସାବିତ୍ରୀ ବ୍ରତର ଲାଷ୍ଟ ଅଫର ହେବା, ଆଉ ବହୁତ କ୍ୱାଲିଟି କ୍ୱାଲିଟି ବାଲା ଶାଢ଼ୀ ପୁରା ଶସ୍ତା ଦାମରେ ଦେଇଦେବେ। ଆଉ ଯେନ୍ ଯେନ୍ ଶାଢ଼ୀ ଅଛେ ସିଲେକ୍ଟିଭ ଶାଢ଼ୀ ମାନେ, ଭିଡିଓଟା ଲମ୍ବା ନା ହୁଏ। ଆଉ ଯେନ୍ ଯେନ୍ ଶାଢ଼ୀ ମାନେ ଦେଖବେ ଆଜକା ପୁରା ଅଫର ଦାମରେ ପାଇବେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ଦେଖୁନ୍ ଶାଢ଼ୀର କଲେକ୍ସନ ଆଉ ବେଶୀ କିଛି ନାଇଁ। ଦେଖୁନ୍, ଡାଇରେକ୍ଟ ଶାଢ଼ୀ ଦେଖି ବସମା, ଡାଇରେକ୍ଟ ଆଜକା କଥାବାର୍ତ୍ତା ବେଶୀ ନାଇଁ। ଦେଖୁନ୍ କେତେ ସାରା କଲେକ୍ସନ ଅଛେ ଆଜିର ଭିଡିଓରେ ଦେଖମା। ତ ସୁଜିତ ଭାଇ, ଫେରକା ସ୍ୱାଗତ। ନମସ୍କାର। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେରକା କହିଦଉନ୍। ମୋର୍ ନାଁ ସୁଜିତ ମେହେର, ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର। ଆମର ଯେନ୍ଟା ଭେଡ଼େନ ବ୍ଲକ ଅଣ୍ଡର ନୁ ଆସୁଛେ। ବ୍ଲକଟା ଭେଡ଼େନ, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ ସହର ନୁ ମାତ୍ର 20ରୁ 25 କିଲୋମିଟର। ଆଉ ଯେନ୍ ମାନେ ଆଉଛନ୍ ସମ୍ବଲପୁର ସାଇଡ୍ ନୁ, 40ରୁ 42 କିଲୋମିଟର ପଡ଼ୁଛେ। ଆପଣମାନେ ସମ୍ବଲପୁର ସାଇଡ୍ ନୁ ଯେନ୍ ମାନେ ଆଉଛନ୍, ଅତାବିରା ପଡ଼ବା, ଅତାବିରା ବାଦ ରେଙ୍ଗାଲି କ୍ୟାମ୍ପ ଛକ ପଡ଼ବା, ରେଙ୍ଗାଲି କ୍ୟାମ୍ପ ନୁ ଆପଣ ଲେଫ୍ଟ ସାଇଡ୍ କଟି ଯିବେ କେନାଲ, କେନାଲ ରାସ୍ତାରେ ଆରାମସେ ଆମର ରେମଣ୍ଡା ଗାଁକେ ପହଞ୍ଚି ଯିବେ। ଆଉ ଯଦି ବି ଆପଣମାନେ ଜେଏନସି ବାଟୁ ଆଉଛନ୍, ରାସ୍ତାଘାଟ ଜାନବାରେ ଅସୁବିଧା ହେବା, ଭାଇ ନମ୍ବର ଯେନ୍ ଉପରେ ଦିଆହେଇଛେ, ସେ ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ରାସ୍ତାଘାଟ ବତେଇ ଦିଆହେବା, କେନ୍ ବାଟୁ ଆସବେ, କାଣା ଆସବେ, ଆଉ ତାର ସାଙ୍ଗେ ସାଙ୍ଗେ ଗୁଗଲ ମ୍ୟାପ୍‌ର ବି ଲୋକେସନ ଦିଆହେବା। ଆଉ ଯେନ୍ ମାନେ ବି ରେମଣ୍ଡା ପହଞ୍ଚିବେ, ଆମର ମେନ୍ ଲ୍ୟାଣ୍ଡମାର୍କ ହେଲା ସୁଜିତ ଭାଇଙ୍କର ଦୁକାନ ହେଲା ସମଲେଶ୍ୱରୀ ମନ୍ଦିର, ରେମଣ୍ଡା ଗାଁ ସମଲେଶ୍ୱରୀ ମନ୍ଦିର ପାସ୍‌କେ ଆସୁନ୍। ଆଉ ସେନ କିଛି ନା ହେଲେ ବି 10ରୁ 20 କଦମ ଦୁରିଆନୁ ଅଛେ, ଆରାମସେ ଚାଲତେ ଚାଲତେ ଆସିଯିବେ। ଆଉ ଯଦି ବି ସେନ ନା ଜାନି ପାରଲେ, ସୁଜିତ ମେହେର ଭାଇଙ୍କର କି ଦୁକାନ କେନ୍ ଆଡ଼େ ବେଲେ ସମସ୍ତେ କହିଦେବେ। ଆଉ ଯଦି ବି ଆପଣ ନାଇଁ ଜାନବେ, କଲ୍ କରବେ ବେଲେ ଭାଇ ନିଜେ ଯାଇକରି ରିସିଭ୍ କରି କରି ଆନବେ। ତ ଏଟା ହେଲା ପ୍ରୋସେସ୍, ଯେନ୍ ମାନେ ବାହାରୁ ଆଉଛନ୍, କେନ୍ତେ ଆସବେ, କାଣା ଆସବେ, ସବୁ ତ ବତେଇ ଦିଆହେଲା। ଆଉ ଯେନ୍ ମାନେ ଆସି ନା ପାରନ୍, ଆଉ ବେଶୀ ଦିନ ନା, ଅନଲାଇନ୍ ଯଦି ମଗାବାର ଲାଗି ଚାହୁଁଛନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗବା, ସ୍କ୍ରିନଶଟ କରୁନ୍, ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କଲେ ବି ଶାଢ଼ୀଟା ପଠେଇ ଦିଆହେବା। ତ ପ୍ରତ୍ୟେକ ହପ୍ତା ଭଳିଆ ଇ ହପ୍ତା ବି ଭାଇ କାଣା ଅଛେ କି ସରପ୍ରାଇଜ ଅଛେ କେଁ? ଏଥର ମାନେ ଚେଞ୍ଜ ବି ହେଇଛେ ଡିଜାଇନ ମାନେ। ହଁ। ଆର୍ ତାର ସାଙ୍ଗେ ସାଙ୍ଗେ ଅଫର ବି ରହେବା। ଅଫର ବି ରହେବା। କି ଆଜିର ଲାଷ୍ଟ ଅଫର ରହେବା। ସାବିତ୍ରୀ ବ୍ରତର ଲାଷ୍ଟ ଅଫର। ଆପଣଙ୍କୁ ସବୁ ଶାଢ଼ୀ ନୁ ଫିକ୍ସ ରେଟ୍ ରହେବା। ଯେନ୍ ମାନେ ଅନଲାଇନ ଅର୍ଡର କରିବେ ଫିକ୍ସ ରେଟ୍ ରହେବା। ହଁ। ଘରକେ ଯେନ୍ ମାନେ ଭିଜିଟ କରିବେ କି ନାଇଁ, ବେଶୀ ମାନେ ବାର୍ଗେନିଂ ନାଇଁ, 100-200 ଏତ୍କି ଡିସକାଉଣ୍ଟ ହେବା। ହଁ। ବାକି ଆପଣ ସବୁ ରେଟ୍ ଶୁନଲେ ହିଁ ଜାନବେ, ହେଲା, କେନ୍ ରେଟ୍ ମାନେ ରହୁଛେ। କେନ୍ କେନ୍ ରେଟ୍ ଅଛେ, କାଣା ଅଛେ, କମ୍ପେୟାର କଲେ ହିଁ। ଆପଣ ମାନେ କାଁ କହିଲେ ବାର୍ଗେନିଂ ସିଷ୍ଟମ ନାଇଁ ଯେ ହେଟା ଆପଣଙ୍କୁ ଏବେ ରେଟ୍ ଶୁନଲେ ଆପଣ ଜାନିଯିବେ। ପୁରା ଫିକ୍ସ ରେଟ୍ କରିଦେଇଛନ୍। ପୁରା ମାନେ ସେଇ ରେଟ୍ ହିସାବେ ବନା ହଉଛେ। ଆଉ ବେଶୀ କଥାବାର୍ତ୍ତା ନାଇଁ, ଆଜିକେ ଡାଇରେକ୍ଟ ଦେଖି ବସୁନ୍। ଆଜି ପୁରା ଲିମିଟେଡ କଲେକ୍ସନ ଦେଖମା, ହେଲା। ଆଜି ଲିମିଟେଡ କଲେକ୍ସନ ହେବା, ବେଶୀ ଲମ୍ବା ଭିଡିଓ ନାଇଁ ହେବା, ଯେନ୍ କଲେକ୍ସନ ଦେଖାବା, ଆପଣ ମାନେ ଘିନବାର ମନ ନାଇଁ ଥିଲେ ବି ଘିନି ନେଇଯିବେ। ତ ଯାଉନ୍ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଆମେ ପହେଲା ଦେଖମା, ଅଫର ନୁ ତ ଆମେ ଷ୍ଟାର୍ଟିଂ କରସୁଁ, ଯେନ୍ଟା କି ଆମର ଦୁକାନର ମାନେ ଖାସିୟତ ହେ, ଦେଖୁନ୍। ଦେଖୁନ୍, ଆଉ ସବୁ ନୂଆ କଲେକ୍ସନ। 2600 ଟଙ୍କା ନୁ ଆପଣଙ୍କୁ ଦେଖୁନ୍, ପ୍ଲେନ୍ ଧଡ଼ି ଆସବା, ତାପରେ ବ୍ଲାଉଜ ପିସ୍ ବି ଆସବା, ହେଲା? ମାତ୍ର? ମାତ୍ର 2600 ଟଙ୍କା। ବିଶ୍ୱାସ ନାଇଁ ହେଲେ ଦେଖୁନ୍, 2600 ଟଙ୍କା। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ସେ ପୁରା ବ୍ଲାଉଜ ବି ଆସବା, ହେଲା? ବ୍ଲାଉଜ ପିସ୍ ବି ଆସବା, ଦେଖୁନ୍, 3500, 4000 କହେଲେ ବି ଆରାମ ସେ ଜଣେ ନେବା, ଲେକିନ୍ ଦେଖୁନ୍, 2600 ଟଙ୍କା ଲାଗି। ଏହା ଯେନ୍ଟା ବି ଦେଖୁଛନ୍, ଏବେ ମାନେ ଅଫର ବାଲା ସବୁ ଗୁଟେ ଗୁଟେ ପିସ୍ ଅଛେ। ହଁ। ବେଲେ ଯାହାର ବି ଦରକାର, ଆପଣ ସାଙ୍ଗେ ସାଙ୍ଗେ ବୁକିଂ କରିନଉନ୍, ହେଲା? ଭିଡିଓ ଦେଖଲା ମାତ୍ରକେ 10 ରୁ 15 ମିନିଟ ଭିତରେ ବୁକିଂ କରିବେ, ନା ତ ଷ୍ଟକ୍ ବିଲକୁଲ ହିଁ ନା ପାନ୍। ଯେନ୍ ମାନେ ଯାହାର ବି ମାନେ ଦେଖୁନ୍ ଟିକେ ମାନେ ଲେଟ୍ ହଉଛେ ପେମେଣ୍ଟ ଦେବାର ନୁ, ଆପଣ କିଛି ବି 100, 200, 300, 400 ଆପଣ ଯେତ୍କି ବି ଆଡଭାନ୍ସ ପେମେଣ୍ଟ ଦେଇକରି ବୁକିଂ କରିନେଲେ ଆପଣଙ୍କ ଶାଢ଼ୀ ଇନୁ ଥିବାରଟା ଆପଣଙ୍କ ଶାଢ଼ୀ ଅଲଗା ଜାଗା ଅଲଗା ଜାଗା ରହିବା, ରହିବା, ହେଲା? ସେଟା ତାହାରୁ ଆପଣ ଟିକେ ଟାଇମ୍ ପାଇବେ। 4 ଦିନ, 5 ଦିନ, 7 ଦିନ ବାଦ ନେଲେ ବି ଏଟା ଆପଣଙ୍କର ଲାଗି ବୁକିଂ କରି ରଖିଦିଆ। ବୁକିଂ ହେଇଥିବା ଏଟା। ଦେଖୁନ୍, କେନ୍ତା ଏଟା ଦେଖୁନ୍, ଆଞ୍ଚଲ, ଏଟା ତାର ବଡି ଦେଖୁନ୍, କେତେ ବଢିଆ ଅଛି, ଧଡ଼ି ବି ଦେଖୁନ୍, କେତେ ସଫା ଦିଛେ। ଦେଖୁନ୍, ମାତ୍ର 2800 ଟଙ୍କା ଆସବା, ହେଲା? ବ୍ଲାଉଜ ପିସ୍ ଥାଇକରି? ବ୍ଲାଉଜ ପିସ୍ ଥାଇକରି ମାତ୍ର 2800 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ଏତ୍କି ଶସ୍ତାରେ ଏତ୍କି ବଢିଆ ରେମଣ୍ଡା ଗାଁନୁ ସମ୍ବଲପୁରୀ ଶାଢ଼ୀ ମିଲୁଛେ, ସେଥିଲାଗି ବୋଲି ଦେଖୁନ୍, ବହୁତ ଦୁରିଆ ଦୁରିଆନୁ ଆସୁଛନ୍ କଷ୍ଟମର। ଇହାନି ଆମେ ଭିଡିଓ ବି 9 ବଜେ ବନଉଛେ, ଇହାନି କଷ୍ଟମର ଛିଡ଼ବାର ନାଇଁ ତେଲେ ଏତ୍କି କଷ୍ଟମର ଆଉଛନ୍। ଏଟା ହେଲା ଦେଖୁନ୍ ଆଞ୍ଚଲ, ଆର ତାର ବଡି ଦେଖୁନ୍, ସେଥିଲାଗି ବୋଲି ଆପଣମାନଙ୍କୁ କୁହା ହଉଛେ, ଭିଡିଓ ଦେଖଲା ମାତ୍ରକେ ମାଡ଼ି ବସବେ। ପୁରା ମାନେ ଅଫିସିଆଲି ପ୍ୟାଟର୍ନ ମାତ୍ର 3900 ଟଙ୍କାରେ ଆସବା, ହେଲା? ଦେଖୁନ୍, 3900 ଟଙ୍କାରେ ଦେଖୁନ୍, ଅଫିସିଆଲ ପ୍ୟାଟର୍ନର କେତେ ବଢିଆ ବ୍ଲାଉଜ ପିସ୍ ଥାଇକରି ପୁରା ସାଇନିଂ ମେଟେରିଆଲ। ତାରପରେ ଦେଖୁନ୍, ଏଟା ବି ଧଡ଼ି ବାଲା ଟେରାକୋଟା ଡିଜାଇନ ଅଛେ। ଏଟା ଦେଖୁନ୍, ପୁରା କ୍ୱାଲିଟି 120 120, ଆର ଲମ୍ବା ଚଉଡ଼ା କଲର ଫଲର ଫୁଲ ଗ୍ୟାରେଣ୍ଟି ରହେବା। ଫୁଲ ଗ୍ୟାରେଣ୍ଟି ଆସବା। ଦେଖୁନ୍, 120 120 ସୁତା କ୍ୱାଲିଟି, ଲମ୍ବା ଚଉଡ଼ା ସବୁଥିରେ ଗ୍ୟାରେଣ୍ଟି ଆସବା। ମାତ୍ର 4000 ଟଙ୍କାରେ। 4000 ଟଙ୍କା। ଦେଖୁନ୍ କେତେ ବଢିଆ ଶାଢ଼ୀ। ଆର ଏଟା ମାନେ କଲର ମାନେ ଆସବା ଦେଖୁନ୍। ମେହେନ୍ଦି, ଏଟା ତ ଆମର ଡିପ୍ କଫିରେ ହ୍ୱାଇଟ୍ ଆସବା, ରେଡ୍ ଧଡ଼ି। ଏଟା ଦେଖୁନ୍, କଲର ମାନେ ହେଟା ଆସବା। ବହୁତ ହି ବଢିଆ କଲେକ୍ସନ ଦେଖୁନ୍, ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୋକାନରୁ ପ୍ରତ୍ୟେକ ହପ୍ତା ସେ ସବୁ ନୂଆ ଡିଜାଇନ ଦେଖାସନ୍। ଆଉ ଆଜିକା ବି ସେ କଣ୍ଟିନ୍ୟୁ ନଉଛନ୍। ଦେଖୁନ୍, ଏଟା ଗୁଟେ ଆସିଗଲା, ଦେଖୁନ୍, ନୂଆ ଡିଜାଇନ ଉପରେ ଅଛେ, ପାଞ୍ଚ ଧଡ଼ିର ଅଛେ। ଆଞ୍ଚଲଟା ଦେଖିଲେ କେତେ ବଢିଆ ପୁରା ଜଲୁଛେ। ଆଉ ବଡି ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ, ଦେଖୁନ୍ କେତେ ଫିନିସିଂ ଦିଶୁଛେ ଦେଖୁନ୍। ଏଟା ଆପଣଙ୍କୁ 6500 ଟଙ୍କାରେ ଆସବା, ହେଲା? ମାତ୍ର 6500 ଟଙ୍କା। ଦେଖୁନ୍, ପାଞ୍ଚ ଧଡ଼ି ବାଲା ଶାଢ଼ୀ ଦେଖୁନ୍, ବହୁତ ହି ପୁରା ବଢିଆ ଡିଜାଇନ, ନୂଆ ଡିଜାଇନ। ତାରପରେ ଦେଖୁନ୍। ୱାନ୍ ସାଇଡେଡ୍ ଆସବା ଦେଖୁନ୍। ୱାନ୍ ସାଇଡେଡ୍ ଅଛେ। ଏଟା ରାମା ଗ୍ରୀନରେ ପ୍ରାୟ ଦେଖୁନ୍, ମାନେ ଆଞ୍ଚଲ ଆଉ ବର୍ଡରଟା ଆସେ, ବ୍ଲାଉଜ ବି ଆସବା। ଏଟା ଦେଖୁନ୍ ଆଞ୍ଚଲ। ରାମା ଗ୍ରୀନରେ ଏଟା। ଆଉ ବଡି ଦେଖୁନ୍ କେତେ ବଢିଆ ଅଛେ, ରାମା ଗ୍ରୀନ କଲର ଅଛେ। ମାତ୍ର ଏଟା 6800 ଟଙ୍କାରେ ଆସବେ, ହେଲା? ଦେଖୁନ୍ କେତେ ବଢିଆ ଶାଢ଼ୀ ଦେଖୁନ୍। 6800 ଟଙ୍କାରେ। 10 ଇଞ୍ଚି ଧଡ଼ି ଦେଖୁନ୍, 6800 ଟଙ୍କାରେ ପୁରା ନୂଆ ଡିଜାଇନ, କଲର ବି ଦେଖୁନ୍, ବହୁତ ହି ଜବରଦସ୍ତ କଲର ଅଛେ। ତାରପରେ ଦେଖମା। ଅରେଞ୍ଜରେ ମେହେନ୍ଦି ଆସବା। ବଢିଆ ଲାଗବା, ମସ୍ତ ଲାଗବା ଦେଖୁନ୍। ଏଟା ଆଞ୍ଚଲ ଦେଖୁନ୍, କଲର ଡିଜାଇନ। ଆଉ ପୁରା ଫିନିସିଂ ବାଲା ହେ। ଆଉ ବଡି ଦେଖୁନ୍, ବହୁତ ହି ବଢିଆ ଲାଗୁଛେ। ମସ୍ତ ଲାଗବା। ଏଟା ବି ଆପଣଙ୍କୁ ହେଇ 6800ରେ ଆସବା, ହେଲା? 6800 ଟଙ୍କାରେ ଆସିଯିବା। ଏ ପୁରା ସିଙ୍ଗଲ ଆମର ଦେଖୁନ୍, ଏଟା ଡବଲ ଧଡ଼ି। ମସ୍ତ ଲାଗବା ଏଟା ବି ଗୁଟେ। ଡବଲ ଧଡ଼ି ଦେଖୁନ୍, କେତେ ବଢିଆ ଅଛେ। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍, କେନ୍ତା ବଢିଆ ଲାଗବା। ଆଉ ବଡି ଦେଖୁନ୍, କେତେ ବଢିଆ ପୁରା ନୂଆ ଡିଜାଇନ। ଧଡ଼ି ଆଉ ଆଞ୍ଚଲ ଦେଖୁନ୍, କେତେ ଗ୍ଲୋ ଆଉ କେତେ ଲାଇଟ୍ ଆଉଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀ। ଏଟା ବି ନୂଆ ଡିଜାଇନ, ତାର ଦାମ କାଣା ଆସବା ଭାଇ? ମାତ୍ର 4900 ଟଙ୍କାରେ ଆସବା, ହେଲା? ଏଡ଼େ ବଡ଼ ଶାଢ଼ୀ ବି 4900 ଟଙ୍କା ଆସବା। ବିଶ୍ୱାସ ନାଇଁ ହେଲେ ଦେଖୁନ୍, 4900ରେ ଦେଖୁନ୍, ସାବିତ୍ରୀ ବ୍ରତର ମହା ସେଲ୍ ଲାଷ୍ଟ ହପ୍ତାର ଅଫର, ଆଉ ଏଇ ଅଫର ଆପଣମାନେ ଆଉ କାହିଁ ନା ପାନ୍ ଦେଖୁନ୍। ଆମର ଷ୍ଟାର ଧଡ଼ିରେ ଆସବା ଦେଖୁନ୍। ଏତାର ପରେ ପରେ ରେଟ୍ ମାନେ ବି ଦେଖବେ, ଆପଣଙ୍କୁ କେତେ ବଢି ଯିବା ଯେ। ଦେଖୁନ୍, ଷ୍ଟାର ଧଡ଼ିରେ ଏଟା ଅଛେ ଆଞ୍ଚଲ। ବଢିଆ ଲାଗବା ଦେଖୁନ୍। ଷ୍ଟାର ଧଡ଼ିରେ, ଧଡ଼ିଟା ଷ୍ଟାରରେ ଅଛେ, ଆଉ ଏଟା ଦେଖୁନ୍ ତାର ଆଞ୍ଚଲ, ତାର ବଡିଟା ଦେଖୁନ୍, କିଛି ତାର ପ୍ରକାର ଅଛି। ମାତ୍ର 5700 ଟଙ୍କାରେ ଆସବେ। 5700। ଦେଖୁନ୍ କେତେ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ଆଉ ଶାଢ଼ୀର ଲାଇଟିଂ ଟିକେ ଦେଖୁନ୍, ଆପଣଙ୍କର ମୋବାଇଲରେ ଜଣା ପଡୁଥିବା ନାଇଁ, ଶାଢ଼ୀର ପୁରା କ୍ୱାଲିଟି ଦିଶୁଛେ ଜବରଦସ୍ତ। ଦେଖୁନ୍, ଏଟା ବି ଦେଖୁନ୍, ପୁରା ନୂଆ ଡିଜାଇନ। ବଢିଆ ଲାଗବା, ମସ୍ତ ପ୍ୟାଟର୍ନ ଗୁଟେ। କୋଣାର୍କ ଚକ୍ର, ଏଟା ଦେଖିଲେ ତାର ଆଞ୍ଚଲ। ଆଞ୍ଚଲ ବି ପୁରା କୋଣାର୍କରେ ଆସବା। ଦେଖୁନ୍। ଆଉ ବଡିରେ ଦେଖୁନ୍, କୋଣାର୍କ ଚକ୍ରରେ ଆସବା, ବହୁତ ହି ସୁନ୍ଦର ଦିଶୁଛେ। ତାର ଆକ୍ଚୁଆଲି ସିଧା ଏନ୍ତି ହେବା। ନାହେଲେ ଗଲେ ଉପରେ ଜୀବଜନ୍ତୁର କାମ ହେଇଛେ ଦେଖୁନ୍, ଏଠି ଜାନିଯିବେ। ବହୁତ ହି ବଢିଆ ଲାଗୁଛେ ଦେଖୁନ୍, କୋଣାର୍କ ଚକ୍ର ଶାଢ଼ୀ। ଏଟା ଆପଣଙ୍କୁ ମାତ୍ର 5700 ଟଙ୍କାରେ ଆସବେ, ହେଲା। କେତେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 5700 ଟଙ୍କାରେ ଦେଖୁନ୍। ବିଶ୍ୱାସ ନାଇଁ ହେଲେ ଏଟା ବଡ଼ ବଡ଼ ସୋରୁମ ମାନକୁ ପଲେଇଗଲେ 8000 9000 ନୁ କମ ନାଇଁ। ହେଲେ ଦେଖୁନ୍, 5700 ଟଙ୍କାରେ। ଏଟା ବି ମାନେ 5700ରେ ଆସବା। ଷ୍ଟାର ଧଡ଼ି ଏଟା ଦେଖୁନ୍, ଆଗ ଦେଖେଇ ଦଉଛେ ଆପଣଙ୍କୁ, କେତେ ବଢିଆ ଧଡ଼ିର ବି ଫିନିସିଂ। ବହୁତ ଡିମାଣ୍ଡ ହେ ଇହାଦର ମାନେ। ଏ ଦେଖୁନ୍, 5700 ଅଛି। ଭିଡିଓ ବେଶୀ ଲମ୍ବା ନାଇଁ ହୁଏ, ଲିମିଟେଡ ଭିଡିଓ ହେବା, ଆଉ ଯେନ୍ ଶାଢ଼ୀ ବି ଦେଖାବା, ଗର୍ଜିୟସ୍ କଲେକ୍ସନ ହେବା। ଭାଇ, ଏଟା ଗୁଟେ ଖାସିୟତ, ଯେନ୍ ଶାଢ଼ୀ ଦେଖାସନ୍, ସବୁ ନୂଆ ନୂଆ କଲେକ୍ସନ। ସବୁ ନ୍ୟୁ ନ୍ୟୁ ପ୍ୟାଟର୍ନ ମାନେ ଦେଖୁନ୍, କେନ୍ତା ବଢିଆ ଲାଗବା ଦେଖୁନ୍। ଚଉଡ଼ା ଧଡ଼ି ଉପରେ ଅଛି। ବହୁତ ବଢିଆ ଲାଗବା। ମାତ୍ର 6300 ଟଙ୍କାରେ ଆସବା, ହେଲା। କେତେ ବଢିଆ ଶାଢ଼ୀ ଦେଖୁନ୍, ମାତ୍ର 6300 ଟଙ୍କା। ଏଟା ବି ଦେଖୁନ୍, କମ ସେ କମ ମାନେ 6-7 ଇଞ୍ଚ ବର୍ଡର ହେବା, ଦେଖୁନ୍। ଏତ୍କି ଚଉଡ଼ା ଅଛି ଦେଖୁନ୍, ବହୁତ ହି ଚଉଡ଼ା ଅଛି, ବହୁତ ହି କ୍ୱାଲିଟି ଦିଶୁଛେ। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍। 5 ଇଞ୍ଚ ବର୍ଡର ବାଲା। ପାଞ୍ଚ ଧଡ଼ି। ପାଞ୍ଚ ଧଡ଼ି ମାନେ ଅଛି। ଡିଜାଇନ କେନ୍ତା ବଢିଆ ଲାଗବା। ଏଟା ଦେଖୁନ୍ ଆଞ୍ଚଲ। ମସ୍ତ ଲାଗବା ଏଟା ବି ଗୁଟେ। ଆଉ ବୋର୍ଡ ଦେଖୁନ୍, ପୁରା ବହୁତ ହି ବଢିଆ ଦିଶୁଛେ। ଦେଖୁନ୍, ରାମା ଗ୍ରୀନ କଲରରେ ବହୁତ ହି ସୁନ୍ଦର ଦିଶୁଛେ। ମାତ୍ର ଏଇଟା 6000 ଟଙ୍କାରେ ଆସବା, ହେଲା। କେତେ ବଡ଼ ଶାଢ଼ୀ ଦେଖୁନ୍। 6000। 6000 ଟଙ୍କା। ଦେଖୁନ୍, ଟେରାକୋଟା ଡିଜାଇନ ଅଛେ, କେତେ ବଢିଆ ପାଞ୍ଚ ଧଡ଼ି ଅଛେ, ବହୁତ ହି ଫିନିସିଂ ଶାଢ଼ୀ। ଆର ଶାଢ଼ୀର ଲେଭେଲ ମାନେ ଦେଖୁନ୍, ବହୁତ ହି ପୁରା ହାଇ କ୍ୱାଲିଟି ଲେଭେଲ ଶାଢ଼ୀ, ଆଉ ବହୁତ ହି କମ ରେଟ୍ ମିଲୁଛେ। ଦେଖୁନ୍, ଏଇଟା ଦେଖୁନ୍। ଗଜଗଜ ଡିଜାଇନ ହେ। ଚକ୍ର ଚକ୍ର। ତାର ଗୁଟେ ଆମର ଗୁଟେ ଶୋ ହେସି, ଦେଖିବେ, ମାନେ ଘରେ ଏଇଟା ମାନେ ରଖନ୍, ମାନେ ପେନ୍ ଭିତରେ, କାଞ୍ଚ ଭିତରେ ରଖନ୍, ମାନେ ଗଜ ହେନ୍ତା ଦିଶୁଛେ ଦେଖୁନ୍। ଏଇ ଡିଜାଇନ ପୁରା। ସେ ଗିଫ୍ଟ ପ୍ୟାକିଂ ମାନେ ଯେନ୍ ଆସେ ହେନ୍ତା ଦିଶୁଛେ। ଏଇଟା ମାନେ ଦେଖୁନ୍, କେନ୍ତା ବଢିଆ ଲାଗବା ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ, ଏଇଟା ତାର ବ୍ଲାଉଜ ପିସ୍। ବାଲା ଆଞ୍ଚଲ ଦେଖୁନ୍। ଆଉ ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ମସ୍ତ ଲାଗବା ଦେଖୁନ୍, 6000 ଟଙ୍କାରେ ଆସବା, ହେଲା। ମାତ୍ର 6000 ଟଙ୍କା। ଆଉ ଦେଖୁନ୍, ଆପଣଙ୍କୁ ଆଉ ଗୁଟେ ଜିନିଷ ବି କହି ଦିଆଯାଉଛେ, ଯେନ୍ ମାନେ ଅନଲାଇନ ମଗଉଛନ୍, ଟିକେ ଇହାନି ବ୍ୟସ୍ତ ନା ହେବେ ଭାଇ, ଏତ୍କି ବିଜି ରହୁଛନ୍, କାହାରକର କଲ୍ ବି ଉଠେଇ ନା ପାରବାର କି ରିପ୍ଲାଏ ଦେଇ ନା ପାରବା, ଆପଣ ମାନେ ଘବରାବେ ନା। ମତେ ଗଲା ହପ୍ତା ଏତ୍କି ଲୋକ ପରେଶାନ କରିଦେଇଛନ୍, ମୁଇଁ କହେବାର୍ ଲାଗି ରାତିରେ 11-12 ବଜେ ମତେ ବି କଙ୍କରର ଶାଢ଼ୀ ପହଞ୍ଚିବା, ବାକି କାହାଟା ଦିନେ, 2 ଦିନ, 3 ଦିନ, 4 ଦିନ ଲେଟ୍ ହେବା, ଏତ୍କି ହେ ବସ୍। ଟ୍ରାକିଂ ନମ୍ବର ଦେଇ ବି ନା ପାରବାର। ଦେବାର ବି ନା, ମାନେ ଦେଇ ବି ନା ପାରବାର। ମାନେ ଆଉ କଲ୍ ବି ରିସିଭ ନା କରି ପାରବା। ଦେଖୁନ୍। ଆଉ ସେଥିର୍ଲାଗି ବୋଲି ମତେ ପରେଶାନ କରୁଛନ୍ ସମସ୍ତେ। ସେଥିର୍ଲାଗି ବୋଲି ଦେଖୁନ୍, ଯେନ୍ ମାନେ ବି ଟିକେ ଅନଲାଇନ ଅର୍ଡର କରୁଛନ୍, ଟିକେ ଧୈର୍ଯ୍ୟ ହରା ନା ହେବେ, ଆଉ ଯେନ୍ ମାନେ ଅର୍ଡର କରୁଛନ୍, ଟିକେ ପେସେନ୍ସ ରଖିକରି ଭାଇ କଲ୍ ରିପ୍ଲାଏ ଦେବାର ଯାଏ ଟିକେ ୱେଟ୍ କରବେ। ପୁରା ଦେଖୁନ୍, କଷ୍ଟଲି ବାଲା କେନ୍ତା ବଢିଆ ଲାଗବା ଦେଖୁନ୍। ମାତ୍ର 7200 ଟଙ୍କାରେ ଆସବା, ହେଲା। ଏଡ଼କି ବଡ଼ ଶାଢ଼ୀ 7000। ହେଭି କ୍ୱାଲିଟି ବାଲା। 7200 ଟଙ୍କାରେ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଜବରଦସ୍ତ ଦିଶୁଛେ ଦେଖୁନ୍, ରେଟ୍ ବି ଶୁଣୁନ୍, ବହୁତ ହି ଶସ୍ତା, ମାତ୍ର 7200। ଏଟା ଗୁଟେ ଆମର ଆନିମାଲ, ଆନିମାଲ। ଆନିମାଲ ଶାଢ଼ୀ। ଆନିମାଲ ଶାଢ଼ୀ ଦେଖୁନ୍। ଆନିମାଲ ୱାର୍ଲଡ ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ପୁରା କ୍ୱାଲିଟି ଲାଗବା। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। ଆନିମାଲ ଦେଖୁନ୍, କେତେ କିସମର ଆନିମାଲ ଦେଖୁନ୍, କେନ୍ତା ହିସାବର ବାନ୍ଧ କାମ କରାଯାଇଛେ, କେତେ ବଢିଆ ସୁନ୍ଦର ଦିଶୁଛେ ଦେଖୁନ୍। ସବୁ ମହୁଲ ବେଟା ପ୍ୟାଟର୍ନ ହେ, ହେଲା। ମହୁଲ ବେଟା, ରଜଡୋଲି, ହେଇ ପ୍ୟାଟର୍ନର ସବୁ ଶାଢ଼ୀ ମାନେ ଆପଣଙ୍କୁ 7100 ଟଙ୍କାରେ ଆସବା, ହେଲା। ଏତ୍କି ଶସ୍ତାରେ? ଏତ୍କି ଶସ୍ତା ରେଟ୍ ପୁରା ଦେଖୁନ୍। 7100 ଟଙ୍କା ଦେଖୁନ୍, ଆନିମାଲ ଶାଢ଼ୀ ଦେଖୁନ୍, ଆପଣ ମାନେ କିଛି ନା ହେଲେ ବି 9000, 10,000 ନୁ କମ୍ ନାଇଁ କିନା ହେଲେ ସୁଜିତ ମେହେର ଭାଇ ଦୁକାନ ଦେଖୁନ୍, 7100 ଟଙ୍କା। ତାରପରେ ଦେଖୁନ୍, ଗ୍ଲେଜ୍ ଆସବା। ଗ୍ଲେଜ୍ ଦେଖୁନ୍, ଶାଢ଼ୀ ପୁରା ପାଟ କେଁ ବଲବେ ଯେନ୍ତା ଚମକୁଛି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଶାଢ଼ୀ ଦେଖୁନ୍। ଆଞ୍ଚଲ। ଦେଖୁନ୍, ଆଞ୍ଚଲ ବହୁତ ହି ବଢିଆ ଲାଗୁଛେ, ଏଟା ହେଲା ଆଞ୍ଚଲ। ତାର ଆଞ୍ଚଲ ନୁ ମାନେ ଆର ତାର ବଡି ଦେଖୁନ୍। ପୁରା ମାନେ ଦେଖୁନ୍ କେନ୍ତା ବଢିଆ କାମ ହେଇଛେ ଦେଖୁନ୍, ପୁରା ସବୁ। ବହୁତ ବଢିଆ। ମାତ୍ର 7400 ଟଙ୍କାରେ ଆସବେ, ହେଲା। କେତେ ବଢିଆ ଶାଢ଼ୀ ଦେଖୁନ୍। 7400 ଟଙ୍କା। 7400 ଟଙ୍କା ଦେଖୁନ୍, ଛଅ ଧଡ଼ି ଥାଇକି ଦେଖୁନ୍, ଧଡ଼ି ଭିତରେ ବି ଦେଖୁନ୍ କେନ୍ତା ଘରର କାମ ହେଇଛେ। ଆଜିର ଭାଇ ପୁରା ମହା ମୁସ୍କିଲ ଲେଭେଲ ପୁରା ଶାଢ଼ୀ ଆଜକା ମାନବାର ପଡବା। ଦେଖୁନ୍, ଏଟା ଗୁଟେ ଆସଲା। ଏଟା ବି ପୁରା ରେଟ୍ ମାନେ ଶୁନିକରି ଚମକି ପଡବେ। ଦେଖୁନ୍। ଚମକି ପଡବେ କେ? ଏଟାର ଦେଖୁନ୍, ଆଞ୍ଚଲ ଆସବା, ତାର ସାଙ୍ଗେ ଦେଖୁନ୍ ଡବଲ ଧଡ଼ି ସପ୍ଟା ବି ଆସବା ଦେଖୁନ୍, ଉପରେ ଦେଖୁନ୍, ମାତ୍ର 5000 ଟଙ୍କାରେ ଆସବେ, ହେଲା। ମାତ୍ର? 5000 ଟଙ୍କା ମାତ୍ର। ବିଶ୍ୱାସ ନାଇଁ ଲାଗେ, ଏଟା କିଛି ନାଇଁ ଲାଗେ, କମଟା 6000 କହେବେ ବୋଲେ ଯେନ୍ ହିସାବରେ ସପ୍ଟା କାମ ହେଇଛେ ଦେଖୁନ୍, 5000 ଟଙ୍କାରେ ବେଲେ ବି ମତେ ବି ବିଶ୍ୱାସ ନାଇଁ ଲାଗେ। ଦେଖୁନ୍, ଏତ୍କି ଶସ୍ତାରେ ଭାଇ କେନ୍ତେ ଦଉଛନ୍ ଯେ, ତାକର ଦୁକାନକେ ଆସୁନ୍, ଜଲଦି ଜଲଦି ନେଇକରି ଯାଉନ୍, ନାଇଁ ତ ତାର ଷ୍ଟକ୍ ନା ପାନ୍। ଏଇଟା ଆଜିର ଗୁଟେ ଦେଖୁନ୍, ଖାସିୟତ କଲେକ୍ସନ ଭିତରେ ଆସବା। ଏଇଟା ଦେଖୁନ୍ ଆଞ୍ଚଲ, ତାର ବ୍ଲାଉଜ ପିସ୍ ବି ଅଛେ, କେତେ ବଢିଆ। ଆଉ ବଡିଟା ଦେଖୁନ୍, କେଡେ କେଡେ ବଡ ବଡ ପତରର ଡିଜାଇନ ଅଛି ଦେଖୁନ୍। ବର୍ଡର ଦେଖୁନ୍, ପୁରା 10 ଇଞ୍ଚି ଧଡ଼ି ଅଛି, ପୁରା ନୂଆ ଡିଜାଇନ। ଭାଇ ସବୁବେଲେ ପୁରା ଅପଡେଟ କରୁଛନ୍ ଦେଖୁନ୍, ପ୍ରତ୍ୟେକ ହପ୍ତା ସେଥିଲାଗି ଦେଖୁନ୍ ନୂଆ ନୂଆ ଭିଡିଓ ଦେଖୁଥିବେ। ଏଟା ଆଜିର ପୁରା ଅଫର ରେଟ୍ ମାନେ ସବୁ ଦିଆ ହଉଛେ, ମାତ୍ର 6500 ଆସବା, ହେଲା। ମାତ୍ର 6500। ସାବିତ୍ରୀ ବ୍ରତର ଦେଖୁନ୍ ଲାଷ୍ଟ ଅଫର ଧମାକେଦାର କଲେକ୍ସନ ଦେଖୁନ୍, 6500ର ଶାଢ଼ୀ ଦେଖୁନ୍। ଦେଖୁନ୍, ବିଶ୍ୱାସ ନାଇଁ ଦେଖୁନ୍। Double border. Double border ଦେଖୁନ୍। ଦେଖୁନ୍, ବଢିଆ ଲାଗବା। ବହୁତ ହି ବଢିଆ ଲାଗବା, ଅରେଞ୍ଜ କଲର ଅଛି ଏଟା ଦେଖିଲେ। ତାରପରେ ଦେଖୁନ୍ ଆଞ୍ଚଲ ଦେଖୁନ୍, ବହୁତ ହି ସାଇନିଂ ଆଉଛେ। ସାଇନିଂ ଦେଖୁନ୍। ଆଉ ବଡିରେ ଦେଖୁନ୍, ବହୁତ ହି ବଢିଆ କ୍ୱାଲିଟି ଦିচ্ছে ଦେଖୁନ୍। ମାତ୍ର 4900 ଟଙ୍କାରେ ଆସବା, ହେଲା। କେତେ ବଡ ଶାଢ଼ୀ ଦେଖୁନ୍, ମାତ୍ର 4900 ଟଙ୍କା ଦେଖୁନ୍। ସିଲ୍କ ବର୍ଡର ହେଟା ବି ଆସବା। ସିଲ୍କ ବର୍ଡରରେ ଫେର ଅଛି, ହେନ୍ତା ନାଇଁ ସେ ଏରା ସିଲ୍କ ବର୍ଡରରେ ଅଛି। ଦେଖୁନ୍, ଏଟା ଗୁଟେ ଆସବା। ଏଟା ସିଙ୍ଗଲ ବର୍ଡର, ମାନେ ଦେଖୁନ୍, ସିଙ୍ଗଲ ବର୍ଡର ହେ ବହୁତ ଡିମାଣ୍ଡ ହେ। ଏଟା ସେ ଶୋରୁମ କ୍ୱାଲିଟି ଶାଢ଼ୀ ଦେଖୁନ୍। ପୁରା କ୍ୱାଲିଟି ଦେଖୁନ୍। ହଁ, ଚଲ ଦେଖିଲେ। ତାର ସାଙ୍ଗେ ବ୍ଲାଉଜ ଫେର ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ଆଉ ବି ପ୍ରିମିୟମ ଲାଗୁଛେ। କେନ୍ତା ବଢିଆ ଲାଗବା। ଆଉ ତାର ବଡି ଦେଖୁନ୍, ବହୁତ ହି 3D ରେ ଅଛେ, ଆଉ ମଝି ଭିତରେ ଦେଖୁନ୍ ସବୁ ପଦମ ଫୁଲ, ପଦମ ଫୁଲ କାମ ମାନେ ହେଇଛେ ଦେଖୁନ୍। ପୁରା ଲେଟେଷ୍ଟ ଡିଜାଇନ ହେ, ଏକ୍ସେଲେଣ୍ଟ କ୍ୱାଲିଟିର। ଦେଖୁନ୍, ମାତ୍ର 7100 ଟଙ୍କାରେ ଆସବା, ହେଲା। କେତେ ବଡ ଡିଜାଇନ ଦେଖୁନ୍, କେତେ ବଢିଆ ଡିଜାଇନ। ସାଙ୍ଗେ ଥାଇ କରି 7100 ଟଙ୍କା। 7100 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଫିର। ଫିର ବ୍ଲାଉଜ ପିସ୍ ୱାର୍କ ବାଲା। ଏହାର ବହୁତ ଡିମାଣ୍ଡ ହେ ସିଙ୍ଗଲ ବର୍ଡର ମାନେ, ଇଟା ବି ଦେଖୁନ୍, ହେଇ 7100 ରେ ଆସବା। ଇତାର ବି ଆଞ୍ଚଲ, ଇତାର ବି ଆଞ୍ଚଲ ସେମ୍ ଆସବା, ଖାଲି ବଡି ଖାଲି ଅଲଗା ଆସବା। ଏଟା ଛୋଟ ପ୍ରିଣ୍ଟ ଅଛି। ସେମ୍ ଆସବା। ଛୋଟ ପ୍ରିଣ୍ଟ ଅଛି ଏଟା, ସେଟା ଦେଖୁନ୍, ବଡ ବଡ ପଦ୍ମ ଫୁଲ ପ୍ରିଣ୍ଟ ଥିଲା, ଏଟା ଦୀପ ପ୍ରିଣ୍ଟ ଅଛି। ବାକି ଆଞ୍ଚଲ ଆର ତାର ସାଙ୍ଗେ ବ୍ଲାଉଜ ଆର ସବୁ ସେମ୍ ଆସବା, ଆର ରେଟ୍ ବି ସେମ୍ ଆସବା। ସେମ୍ ଆସବା। ଦେଖୁନ୍, ଯାହାକୁ ଯେନ୍ଟା ଦରକାର ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ଯେ ଭାଇକେ ଜାନବା ଲାଗି ସୁବିଧା ହେବା। ତାରପରେ ଦେଖମା। ଦେଖୁନ୍। ତାଜମହଲ ଡିଜାଇନ ଅଛି। ତାଜମହଲ ଡିଜାଇନ ବହୁତ ବଢିଆ ଲାଗବା। ଏଟା ଟିକେ ପୁରନା ଡିଜାଇନ ହେ, ବାକି ଫେର ବି ମାନେ ଆଚ୍ଛା, ଦେଖିଲେ। ବହୁତ ଦିନ ହେଲାନ ଇ ପ୍ୟାଟର୍ନ ନା ଦେଖୁଥିନି। ଆଉ ଏଟା ଡିମାଣ୍ଡ ବି ବହୁତ। ବହୁତ ବଢିଆ ଲାଗବା, ମାତ୍ର 8800 ଟଙ୍କାରେ ଆସବା, ହେଲା। 8800ରେ? 8800 ଟଙ୍କା ମାତ୍ର। ବିଶ୍ୱାସ ନାଇଁ ହେଲେ ଦେଖୁନ୍, ତାଜମହଲ ଡିଜାଇନ ଦେଖୁନ୍, ମାତ୍ର 8800 ଟଙ୍କାରେ। ଆଉ ସପ୍ଟା ବି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ବଢିଆ ଲାଗବା। ତାରପରେ ଦେଖୁନ୍, ଏଟା ବହୁତ ହି ବଢିଆ ଦିଶୁଛେ। ପ୍ରିଣ୍ଟେଡ ଷ୍ଟାର ସପ୍ଟା ଅଛେ, ଆଉ ଉପରେ ପୁରା ମାନେ ଯେନ୍ଟା ପୁରା ଆମର ସେ ପଶାପାଲି ଡିଜାଇନ। ପୁରା ଅରିଜିନାଲ ପଶାପାଲି ଦେଖୁନ୍। ଏଟା ଆଞ୍ଚଲ, ଆଉ ତାର ବ୍ଲାଉଜ ପିସ୍ ବି ବହୁତ ବଢିଆ ସୁନ୍ଦର ଦିଶୁଛେ, ଆଉ ବଡି ବି ଦେଖୁନ୍ ବହୁତ ହି ପିନ୍ଧିଥିବେ ବେଲେ ପଚରୁଥିବେ କେନୁ ଆଣିଛୁ ବୋଲି। ମାତ୍ର 7000 ଟଙ୍କାରେ ଆସବା, ହେଲା। କେତେ ବଢିଆ ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବେ ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। ପୁରା ମାନେ ବହୁତ ବଢିଆ ଲାଗବା। ବହୁତ ହି ବଢିଆ ସୁନ୍ଦର ଦିଶୁଛେ। କ୍ୱାଲିଟି ବାଲା ଶାଢ଼ୀ ହେ, ଦେଖୁନ୍। ନମ୍ବର 1 କ୍ୱାଲିଟି। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ମସ୍ତ ଲାଗବା। ଆର୍ ତାର ବଡି ଦେଖୁନ୍, ବଢିଆ ଡବଲ ସପ୍ତାରେ ଅଛେ, ବହୁତ ବଢିଆ କ୍ୱାଲିଟି ଦେଇଛେ ଦେଖୁନ୍। ବଢିଆ ଲାଗବା ଦେଖୁନ୍। ମାତ୍ର 7800 ଟଙ୍କାରେ ଆସେ, ହେଲା। କେତେ ବଢିଆ ସୁନ୍ଦର ଦେଇଛେ। 7800 ଟଙ୍କା ମାତ୍ର। 7800 ଟଙ୍କା ଦେଖୁନ୍, ଯେନ୍ ମାନେ ବି ନେବେ, ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ ଦେଖୁନ୍, ସାବିତ୍ରୀ ବ୍ରତର ଲାଷ୍ଟ ଅଫର ଦେଖୁନ୍, ଆପଣ ମାନେ ଅଫରର ଫାଇଦା ଉଠାଉନ୍। ଆଉ ବହୁତ ବଢିଆ ବଢିଆ, ଆଗକେ ତ ଜାନୁ କେତେ ଓକେଜନ ଅଛେ। ଦେଖୁନ୍, ଏଟା ହେଲା ଆଞ୍ଚଲ। ବହୁତ ବଢିଆ କଲର, 3D ପୁରା ଆଞ୍ଚଲ ଆସବା। 3D ଆଞ୍ଚଲ ଅଛେ, ବ୍ଲାଉଜ ପିସ୍ ବି ବହୁତ ବଢିଆ ଅଛେ। ତାରପରେ ଦେଖୁନ୍, ବଡି ଦେଖୁନ୍। ପୁରା ଅଲଗା ଅଲଗା ପ୍ୟାଟର୍ନ। ଅଲଗା ହିଁ ଲାଗୁଛେ, ସବକନୁ ଅଲଗା ହିଁ ଲାଗୁଛେ, ସବକନୁ ଅଲଗା ଦିଶୁଛେ ଦେଖୁନ୍। ପୁରା କ୍ୱାଲିଟି ଲାଗବା ଦେଖୁନ୍, ଛୋଟ ଛୋଟ ସପ୍ତା ତଲେ ଆଉ ଉପରେ ବଡ ବଡ ସପ୍ତା ଦେଖୁନ୍। ମାତ୍ର 8200 ଟଙ୍କାରେ ଆସବା। କେଡେ ବଡ ଶାଢ଼ୀ ବି ଦେଖୁନ୍, ପୁରା ଶସ୍ତା ଦାମରେ 8200 ଟଙ୍କାରେ। 8200ରେ ଆସବା। ଯେନ୍ ମାନେ ଅନଲାଇନ ବି ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇ କରି ଆପଣ ଆଡ୍ରେସ ପେମେଣ୍ଟ ଦେଇକରି ଅନଲାଇନ ବି ଅର୍ଡର କରବେ। ଆଉ ଅନଲାଇନ ଯେନ୍ ମାନେ ଅର୍ଡର କରବେ, ଟିକେ ଅପେକ୍ଷା କରବେ, ଇହାନି ଭାଇ ତ ଫଟୋ ରିପ୍ଲାଏ ବି ନା ଦେବାର କି ଫୋନ ବି ନା ଉଠାବାର। ଏଟା ଦେଖୁନ୍, ଆଞ୍ଚଲ ଆସବା ଦେଖୁନ୍, ବହୁତ ବଢିଆ। ଆର୍ ତାର ବଡି ଦେଖୁନ୍, ବହୁତ ହି ବଢିଆ ସୁନ୍ଦର ଲାଗୁଛେ ଦେଖୁନ୍, ସପ୍ତା ଡିଜାଇନ ଥାଇକରି ଛଅ ଧଡ଼ିରେ ଅଛେ, ବହୁତ ହି ବଢିଆ ଲାଗୁଛେ। 7000 ଟଙ୍କାରେ ଆସବା, ହେଲା। 7000 ଟଙ୍କା ଦେଖୁନ୍, ନମ୍ବର 1 କ୍ୱାଲିଟି ବାଲା ସପ୍ତା ଶାଢ଼ୀ, ଛଅ ଧଡ଼ି ବାଲା। ଏଟା ଗୋଟେ ଦେଖୁନ୍ ଆସବା। ଏଟା ଦେଖୁନ୍, ଡବଲ ସପ୍ତା ଅଛେ, ଷ୍ଟାର ସପ୍ତା ଅଛେ, ଆଉ ଗୋଟେ ଉପରେ ଷ୍ଟାର ଆସବା, ଉପରେ ଆମର ଇ ନର୍ମାଲ ସପ୍ତାଟେ ଆସବା। ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖଲେ। ଚକ୍ର ଚକ୍ର ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ବହୁତ ହି ବଢିଆ ସୁନ୍ଦର ଲାଗୁଛେ। ମାତ୍ର 8000 ଟଙ୍କାରେ ଆସବା, ହେଲା। କେତେ ବଢିଆ ସେ ଦେଖୁନ୍, ମାତ୍ର 8000 ଟଙ୍କା। ଷ୍ଟାର ସପ୍ତା, ତାର ଉପରେ ଫେର ମାନେ ଦେଖୁନ୍ ଅଲଗା ଟାଇପର ସପ୍ତା ଅଛେ। 8000 ଟଙ୍କା, ଡବଲ ସପ୍ତା ଥାଇକରି 8000 ଟଙ୍କା। 8000 ଟଙ୍କାରେ ଦେଖୁନ୍, ବହୁତ ହି ବଢିଆ ସୁନ୍ଦର ଲାଗୁଛେ। ଏଟା ଗୋଟେ ଦେଖୁନ୍, ପୁରା ହେଭି କଷ୍ଟଲି ବାଲା ପୁରା ପ୍ୟାଟର୍ନ ଟେ। ପ୍ୟାଟର୍ନ ଦେଖୁନ୍। ମସ୍ତ ଲାଗୁଛେ। ଚାର ଲାଇନ ସପ୍ତା ଅଛେ ଦେଖୁନ୍, ତଲେ ମଝିନୁ ଦୁଇ ଲାଇନ ଅଲଗା କିସମ, ତଲେ ଉପରେ ଗୋଟେ କିସମ ଦେଖୁନ୍। ବହୁତ ବଢିଆ। ଇ ଶାଢ଼ୀ ମାନେ ମତେ ଜଣେ ପୁରା ଫଟୋ, ଜଣେ ପିନ୍ଧଲା ଶାଢ଼ୀ ଆନି କରି ଦେଖେଇଥିଲେ, ବାକି ଇଟା ଷ୍ଟକ୍ ନା ଥାଇ ସେଟା। ଇହାଦେ ଫେର ଆଇଛେ। ଇହାଦେ। ଯଦି ଭିଡିଓ ଦେଖୁଛନ୍ ବେଲେ ଆପଣ 3-4 ଦିନ ଭିତରେ ଏଇଟା ଦେଖୁନ୍, ବହୁତ ବଢିଆ ଦେଖୁନ୍, ବ୍ଲାଉଜ ବି ଦେଖୁନ୍, ଆମର ବର୍ଡର ଡିଜାଇନ। ବର୍ଡର ଡିଜାଇନ ଆସବା। ବଢିଆ ଲାଗବା ଦେଖୁନ୍, ମସ୍ତ ଲାଗବା। ଆର୍ ବଡିରେ ବି ଦେଖୁନ୍, ବହୁତ ହି ବଢିଆ ଲାଗୁଛେ ଦେଖୁନ୍, ପୁରା ଚାର ଲାଇନ ସପ୍ତା ଶାଢ଼ୀ, ଗୋଟେ ଅଲଗ ହି ଲେଭେଲ, ଅଲଗ ହି କ୍ୱାଲିଟି ଲାଗବା। କ୍ୱାଲିଟି ଆସବା ଦେଖୁନ୍, 10,300 ଟଙ୍କାରେ ଆସବା। କେତେ ବଡ ଶାଢ଼ୀ ଦେଖୁନ୍, ମାତ୍ର 10,300 ଟଙ୍କାରେ ଆପଣମାନେ ପାଇବେ। ସପ୍ତାର କାମ ବହୁତ ହି ହେଭି ହେଇଛେ। ଦେଖୁନ୍, ଏଇଟା ଗୋଟେ ଆସବା ଦେଖୁନ୍। ଏଇଟା ତ ଭାଇ ଆଜିକା ଗୋଟେ ପ୍ରାଇଜ ଜିତା ଶାଢ଼ୀଟେ ଦେଖାଲି ନା, ଯେନ୍ତା ଦିଶୁଛେ। କ୍ୱାଲିଟି ଆସବା ଦେଖୁନ୍। ପୁରା ଫିନିସିଂ ଦେଖୁନ୍, ଟିକେ ଜାଗା ବି ଟିକେ ଗ୍ୟାପ ନା, ଏଟା ଦେଖୁନ୍, ଆଞ୍ଚଲ। ଫିନିସିଂ ଦେଖୁନ୍, ପୁରା ଅଲ୍ ଟୋଟାଲି ପୁରା A two Z ସବୁ ଫିନିସିଂ। ଆମ କସି କାମ ଦେଖିଲେ, ତାର ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍, ବହୁତ ହି କ୍ୱାଲିଟି ଦିଶୁଛେ। ବଢିଆ ଲାଗବା। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ମସ୍ତ ଲାଗବା। 1, 2, 3, 4, ଉପରେ ସିଙ୍ଗଲ ଧଡ଼ିରେ ବହୁତ ବଢିଆ, ପୁରା କଷ୍ଟଲି ଡିଜାଇନ ହେ। ଦେଖୁନ୍, ଆପଣଙ୍କୁ 8500 ଟଙ୍କାରେ ଆସବେ, ହେଲା। 8500 ଟଙ୍କାରେ ଦେଖୁନ୍, ବହୁତ ବଢିଆ ଶାଢ଼ୀ, ମାତ୍ର 8500 ଟଙ୍କାରେ। ତାରପରେ ଦେଖମା। ଏଟା ଦେଖୁନ୍, ଆଜିର ଲାଷ୍ଟ କଲେକ୍ସନ, ସାଇକେଲ ଫେର୍ ଥରେ ଆସିଯାଇଛେ। ସାଇକେଲ ଶାଢ଼ୀ ଦେଖୁନ୍। ଦେଖୁନ୍, ବହୁତ ଡିମାଣ୍ଡ ହେ ଇତାର। ମାନେ ବଡ ବଡ ସୋରୁମ ମାନକୁ ବି ଖୁଜଲେ ରେ ଦେଖୁନ୍, ଏଟା ଦେଖୁନ୍, ସାଇକେଲ ଦେଖୁନ୍, ଆମର ଯେନ୍ ଉଦ୍ଭାବନ ହେଇଥିଲା, ହେ ସମୟ ସାଇକେଲ ବି ଅଛେ ଦେଖୁନ୍, ମଝିନୁ ଯେନ୍ଟା ଚଲୁଥିଲା, ଇହାନି ବର୍ତ୍ତମାନ ଯେନ୍ଟା ଚାଲୁଛେ ଦେଖୁନ୍। କାରିଗରୀକେ ଏତ୍କି ତାରିଫ କରବାର, ଦେଖୁନ୍ କେତେ ଫିନିସିଂ। ତିନି କିସମର ସାଇକେଲ ଦେଖୁନ୍, ଗୁଟେ ଆଞ୍ଚଲରେ ବନେଇ ଦେଇଛେ, ଆଉ ବଡିର ବି ଦେଖୁନ୍। ଏଟାର ମୁଇଁ ବଡିର ଆଉ ବି ବହୁତ ଜିନିଷ ନା ଦେଖବାର, ଦେଖୁନ୍ ତାଲା ଚାବି। ତାଲା ଚାବି ବି ଅଛି। ତାଲା ଚାବି ଡିଜାଇନ। ଆର୍ ସାଇକେଲ ଆମର ଦେଖୁନ୍, ଇଆଡ଼େ ଦେଖୁନ୍। ମ୍ୟୁଜିକାଲ ଇନଷ୍ଟ୍ରୁମେଣ୍ଟ ମାନେ ଅଛି ଦେଖୁନ୍। ଏ ଦେଖୁନ୍, badminton, hockey, cricket, bat ball ସବୁ ଅଛି ଦେଖୁନ୍, ଚେସ୍। ସବୁ ଦେଇଛେ, ଉପରେ ବି ତାଲା ଚାବି ଦେଇଛେ ଦେଖୁନ୍। ତାଲା ଚାବି ଦେଖୁନ୍, ଚେସ୍ ପଟି ଡିଜାଇନ ସବୁ ଅଛି ଦେଖୁନ୍। କେତେଟା କନସେପ୍ଟ, କେତେଟା ଭାବି କରି ବନେଇଛେ ଏ ଶାଢ଼ୀଟା, ମାନବାର ପଡ଼ବା। ତାର ବୁନକରକେ ବି ତାରିଫ, ଏତ୍କି ଫିନିସିଂରେ ବୁନବାଟା ବି। ଏଇଟା ଗୋଟେ କ୍ରେଜି ଡିଜାଇନ ଗୋଟେ। କ୍ରେଜି ଡିଜାଇନ, ଯେନ୍ ମାନେ ବି ପିନ୍ଧିବେ ଗୋଟେ ଅଲଗ ହି ଲେଭେଲ ଲାଗବା, ବହୁତ ହି ବଢିଆ ଲାଗବା ଶାଢ଼ୀର ଖାସିୟତଟା। ଯେନ୍ ମାନେ ବି ମଗାବାର ଲାଗି ଚାହୁଁଛନ୍ ଅନଲାଇନ, ତାକର ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ଅର୍ଡର କରବେ। ଆର୍ ଯେନ୍ ମାନେ ବି ଆଉଛନ୍ ତାକର ଦୁକାନକେ ବେଲେ ଆଉ ବି ବଢିଆ ଶାଢ଼ୀ ମାନେ ଦେଖି ପାରବେ। ତାକର ଦୁକାନର ଆଡ୍ରେସ ହେଲା ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ଆଉ ବରଗଡ଼ରୁ ମାତ୍ର 20ରୁ 22 କିଲୋମିଟର, ଆଉ ସମ୍ବଲପୁରରୁ ଆଉଛନ୍ ବେଲେ 40ରୁ 42 କିଲୋମିଟର ଆମର ରେମଣ୍ଡା ଗାଁ ପଡ଼ୁଛେ। ଆର୍ ରେମଣ୍ଡା ଗାଁକେ ପହଞ୍ଚିଲେ ସମଲେଶ୍ୱରୀ ମନ୍ଦିରକେ ଲ୍ୟାଣ୍ଡମାର୍କ ସୋର କରିଦେବେ। ସମଲେଶ୍ୱରୀ ମନ୍ଦିରକେ ଆସଲେ ଆପଣ ଯେ ସୁଜିତ ମେହେର ଭାଇଙ୍କର ଘର ମାତ୍ର ହେନ 10ରୁ 20 ମିଟର ଦୁରିଆରୁ ହେବା। ଆପଣମାନେ ଆସିକରି ତାଙ୍କର ଦୁକାନକେ ଆରାମସେ ଆସିକରି ବାଛି ବାଛି ନେଇ ପାରବେ। ଆର୍ ଯଦି ବି ତାଙ୍କର ଘର ରାସ୍ତାଘାଟ ଜାନି ନା ପାରଲେ, ତାଙ୍କର ନମ୍ବରକେ କଲ୍ କରବେ ବେଲେ ଭାଇ ନିଜେ ଯାଇକରି ରିସିଭ କରିକରି ଆନବେ, ଆଉ ସବୁ ଶାଢ଼ୀ କଲେକ୍ସନଟା ଦେଖିକରି ନେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓ। ଜୟ ମା ସମଲେଇ।